ସମ୍ବଲପୁର ଲୋକ ଓଡ଼ିଆ ବୁଝି ପାରୁନାହାନ୍ତି। ଏବେ ସବୁ ଫାଟ କ୍ରିଏଟ କରିବା ପାଇଁ ଏଇଭଳିଆ ନନସେନ୍ସ ଲୋକ କେତେଟା ଆସିଛନ୍ତି। ଏଗୁଡାଙ୍କୁ ଟୋଟାଲି ସମ୍ବଲପୁର ଲୋକମାନେ ବୋକା ବୋଲି ଏଇଭଳିଆ ଲୋକଙ୍କୁ ବିଶ୍ୱାସ କରି ଚାଲିଛନ୍ତି। ଜୟ କୋଶଳ ଆସିକରି ଭୁବନେଶ୍ୱର କି କଟକରେ ଥରେ କହିଲେ ଗାଲକୁ ଗାଲ ଦିଆଯିବ। ଯଦି କୋଶଲ ସେନା ମାନେ ଏତେ ଉତ୍ପାତ ହଉଛନ୍ତି, ତାହେଲେ ତାଙ୍କ ଆଧାର କାର୍ଡରେ ଓଡ଼ିଆ ଲାଙ୍ଗୁଏଜରେ ଲେଖା ହେଇଛି ତ? ଉଠାନ୍ତୁ ଆଧାର କାର୍ଡ, କେତେ ଦମ ଅଛି, ଆଉ ଚିରିକି ଫୋପାଡ଼ିଲେ ଦେଖିବା ତମ କୋଶଲ ସେନାର କେତେ ଦମ ଅଛି। ପାରିବାରିକ ଜିନିଷ। ତମର ମା ବୁଆ ଯୌତୁକରେ ଆଣିଛନ୍, କିଣିଛନ୍ ଓଡ଼ିଆ ଇଣ୍ଡଷ୍ଟ୍ରି। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ହଉଛେ ଉପେନ୍ଦ୍ର, ଆପଣ ମାନକେ ମୋର ୟୁଟ୍ୟୁବ ଚ୍ୟାନେଲକେ ଦିଲ୍ ନୁ ସ୍ୱାଗତ କରୁଛେଁ। ଆଉ ଆଜିର୍ ଭିଡିଓରେ ଆମେ ଯିମା ଓଡ଼ିଶାର ବିବାଦକେ ନେଇକରି। ଯେତେବେଲେ ଆମର ପଶ୍ଚିମ ଓଡ଼ିଶାର ଫିଲ୍ମ ମାଇଣ୍ଡ ଗେମ୍ ମନୋଜ ଦାର ରିଲିଜ ହେଲା, ସମ୍ବଲପୁରୀ ଭାଷାରେ ଡବ୍ ହେଇକରି ରିଲିଜ ହେଲା, ସେତେବେଲେ ସେ ରୂପଶ୍ରୀ ପଣ୍ଡା ମ୍ୟାଡମ କେନେ ଥିଲେ ଯେ କିଏ ଜାନିଛେ, ତାପରେ ଗୁଟେ ବାଇଟ୍ ଦେଇଦେଲେ। କାଣା ଦେଲେ? ସମ୍ବଲପୁରୀ ଭାଷାରେ ଯେତେକନ୍ ଫିଲ୍ମଟା ଡବ୍ ହେଲା, ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। ସେନୁ ତ ସେ ତାକେ ଟ୍ରୋଲିଂ ଚାଲଲା, ୟୁଟ୍ୟୁବ, ଫେସବୁକରେ କମେଣ୍ଟ ପୁରା ଖରାପ ଖରାପ ଲେଖଲେ। ଗୁଟେ ଭିଡିଓ ବନାଲା ଆଉ କହଲା ଯେ ମୋର ଭୁଲ ହେଇଯାଇଛେ। କିଛି ନାହିଁ, ମୁଁ ସମ୍ବଲପୁରୀ ଲାଙ୍ଗୁଏଜକୁ ବହୁତ ରେସ୍ପେକ୍ଟ କରେ। ସମ୍ବଲପୁରୀ ମୋର ରିଲ୍ସ ବି ବହୁତ ଗୁଡ଼ା ସମ୍ବଲପୁରୀ ଅଛି। ମୁଁ ଆଉ ସମ୍ବଲପୁରୀ ଭାଷାକେ ମୁଇଁ ଭଲ୍ ପାଏସି, ସମ୍ବଲପୁରୀ ଲୋକମାନକେ ମତେ ଭଲ୍ ଲାଗ୍ସି, ମୁଇଁ ସମ୍ବଲପୁରୀ କଲଚରକେ ଜାନିଛେଁ, କିନ୍ତୁ ଫାଷ୍ଟ ଯେତେକନ୍ ଧନୁ ତୀରଟା ଛାଡ଼ିଦେଲୁ, ଫେର୍ ତୀରଟା ଆଏବା କେଁ ଧନୁ ନାକି? ନି ଆସେ। ହୋଏ ବୋ ଦାଦା, ଠିକ୍ କହେଲୁ ବୋ। ଯିଏ ଯଦି ଆମର୍ ଭାଷା ସାଙ୍ଗେ ଖେଲବା, ତାହାକେ ଆମେ କେଭେ ନି ଛାଡୁ, ସେ ଯିଏ ବି ହେଇଥାଉ। कितने शानदार विचार रखते हैं। ଆଉ ଝନେ ଅଛେ ଯେ ଜୟ କୋଶଲ ନାରା ଲଗାବ ହେଲେ ତୁମକେ ବଜେଇବି। ଜୟ କୋଶଳ ଆସିକରି ଭୁବନେଶ୍ୱର କି କଟକରେ ଥରେ କହିଲେ ଗାଲକୁ ଗାଲ ଦିଆଯିବ। ଜୟ କୋଶଲ କହିଲେ ପରେ ସେ ବଜାବା ପରେ। ସେ ତାର ରିପ୍ଲାଏ ସେ ପାଇଗଲାନ ବହୁତ ଲୋକ ନୁ। ମୁଇଁ ତ କିଛି କହବାର୍ ତାକେ ନି ଚାହେଁବାର୍। କିଏ କହୁଛେ ବଜେଇବି, କିଏ କହୁଛେ ସମ୍ବଲପୁରିଆ ଲୋକମାନେ ବୋକା ଗରା, ସମ୍ବଲପୁରୀ ଲାଙ୍ଗୁଏଜଟା ବୁଲସିଟ୍, ନନସେନ୍ସ। ଦେଖ, ଗୋଟେ କାଣା ଧନ୍ଦା ଚଲେଇଛ କେ ତମେ ଗରା? ଯେତେବେଲେ ପଶ୍ଚିମ ଓଡ଼ିଶା ପୂର୍ବ ଓଡ଼ିଶାର ବିବାଦ ଷ୍ଟାର୍ଟ ହେଲା, ସଭି ଆମେ ଏଣ୍ଟର କଲୁ ପଶ୍ଚିମ ଓଡ଼ିଶାବାସୀ, ଆଉ ଆବାଜ ଉଠାଲୁ, ହେତେକନ୍ ସବକର ଫାଟିଗଲା। ହେଁ? କାଁଜେ? ଜୟ କୋଶଲ ନାରା ଲଗାଲୁ ବେଲେ କାଁଜେ ତମର ଫାଟଲା? କାଁଜେ କି ଜାନିଛ ଯେ ତମେ ହମର ବିନା ଆଧା ଅଧୁରା ହୋ, କିଛି କରି ନି ପାର ତମେ। ହେଥିର୍ ଲାଗି ତମକେ ଲାଗୁଛେ, ସେଥିର୍ ଲାଗି ତମେ କହୁଛ ଆମେ ଓଡ଼ିଶାକୁ ଦୁଇ ଭାଗ ହେବାକୁ ଦବୁନି, ଓଡ଼ିଶା ଗୋଟିଏ କହୁଛ। ଆଗରୁ କାଁ କହୁଥିଲ? ହେଁ? ପଶ୍ଚିମ ଓଡ଼ିଶାର ଭାଷାର ପରେ ନନସେନ୍ସ, ବୁଲସିଟ୍। ଆରେ ଭାଇ, ଆମେ ଓଡ଼ିଆ ଇଣ୍ଡଷ୍ଟ୍ରିକେ ଭଲ୍ ପାଏସୁଁ, ଓଡ଼ିଆ ଭାଷାକେ ଭଲ୍ ପାଏସୁଁ। ଯେତେବେଲେ ମେହେର ଦାସ, ଉତ୍ତମ ମହାନ୍ତି, ବିଜୟ ସାର୍ ଫିଲ୍ମ କରୁଥିଲେ, ଆମର୍ ଗାଁରେ ସଭେ ବସିକିରି ଗୁଟେ ଟିଭିରେ ଦେଖୁଥିଲେ। ତାକର୍ କଣ୍ଟେଣ୍ଟ ଦମ୍ ଥିଲା, ତାକର୍ ଆକ୍ଟିଂ କ୍ୱାଲିଟି ଥିଲା। ଆଉ ଏଖେନ୍ କାଁ ହେଲା? ସଭେ ମିଶି ମୁଶା କରି ଘାଟି ସାନିକରି ସନ୍ଥୁଲା ବନେଇଦେଲ। ଆରେ ଭାଇ, ଭଲ୍ କଣ୍ଟେଣ୍ଟ, ଭଲ୍ ମୁଭି ହେଲେ ଏଖେନ୍ ବି ଲୋକ୍ ଦେଖବେ। ଏଖେନ୍ ଦୁଇ ଚାରଟା ଫିଲ୍ମ ବଢ଼ିଆ ବଢ଼ିଆ ଆଇଛେ। ଆଗରୁ ଦମନ ଆସିଥିଲା, ସେଟା ବି ଇଣ୍ଟରନ୍ୟାସନାଲ ଲେଭେଲରେ ବଢ଼ିଆ କାମ କରିକି ଗଲା। ହେନ୍ତା ଫିଲ୍ମ ବନଲେ ସଭେ ଦେଖମେ, ଅରିଜିନାଲ କଣ୍ଟେଣ୍ଟ। ଆମେ ଓଡ଼ିଆ ଭାଷାକେ ଭଲ୍ ପାଏସୁଁ, ଓଡ଼ିଆ ଫିଲ୍ମ ଇଣ୍ଡଷ୍ଟ୍ରିକେ ଭଲ୍ ପାଏସୁଁ। बात तो सही है। ବିଶ୍ୱାସ ନି କର, ଯେତେ ମୁଇଁ ପଢୁଥିଲି ଭୁବନେଶ୍ୱରରେ, ମୁଇଁ ଏଜ୍ ଏ ଆର୍ଟିଷ୍ଟ କାମ ନି କରି ଓଡ଼ିଆ ମୁଭିରେ, କିନ୍ତୁ ଏଜ୍ ଏ ୱାର୍କର ବାଗିର୍ କାମ କରିଛେଁ। ये भगवान, क्या जुल्म है! 12 ବଜେ ରାତିରେ କାମ କରିଛେଁ। ଇଟା ମୁଇଁ ମଜାକ ନି କରବାର୍, ସତ୍ ଏଇଟା। ଇଟା କରିଛେଁ। ଦୁଇ ଚାରଟା ମୁଭିରେ କାମ କରିଛେଁ। ମାଲ ମହୁ ଜୀବନ ମାଟି, ଲଭ୍ ପାଇଁ କୁଛ ଭି କରେଗା, ବାବୁସାନ ମହାନ୍ତିର ଆର୍ ସବ୍ୟସାଚୀ ମହାପାତ୍ରର ଫିଲ୍ମରେ କାମ ମୁଇଁ କରିଛେଁ। କାମ ବୋଇଲେ ଏନ୍ତା କାମ ନି କରି, ତାହାକେ ସାହାଯ୍ୟ କରି ଲାଗିଛେଁ। ରାତିର୍ 12 ବଜେ ସେଲ୍ଫି ଗୁଟେ ଲାଗି। ଏତେ ଆମେ ଭଲ୍ ପାଏସୁଁ ଓଡ଼ିଆ ମୁଭିକେ, ଭାବି ପାର। ये बड़ी अच्छी बात कही आप। କିନ୍ତୁ ତମେ ପଶ୍ଚିମ ଓଡ଼ିଶାବାସୀକେ ତମେ ନଫରତ କରସ, ନୀଚ ନଜର ଦେଖସ ବୋ ତମେ ମାନେ। ସେଥିର୍ ଲାଗି ବୋଲିକି ମୁଇଁ ଭିଡିଓ ବନଉଛେଁ ବାଧ୍ୟ ହେଇକରି। ସମ୍ବଲପୁର ଲୋକ ଓଡ଼ିଆ ବୁଝି ପାରୁନାହାନ୍ତି। ଆଉ ତମେ ମାନେ ଆମକେ ବାଧ୍ୟ କରୁଛ। ଆରେ ଭାଇ, ପଶ୍ଚିମ ଓଡ଼ିଶାର ଆମର ଯେତେ କଳାକାର ଅଛନ୍, ଯେ ବି ଓଡ଼ିଆ ମୁଭିରେ କାମ କରସନ୍, ସେମାନେ କମ୍ ପଇସାରେ ଓଡ଼ିଆ ଇଣ୍ଡଷ୍ଟ୍ରି ଯାଇକରି କାମ କରୁଛନ୍। କାଁଜେ? ସଭେ ଓଡ଼ିଆ ମୁଭିକେ ଭଲ୍ ପାଏସନ୍, ସଭେ ଓଡ଼ିଆ ମୁଭିକେ ଦେଖି ଚାହେସନ୍ ଇଣ୍ଟରନ୍ୟାସନାଲ ଲେଭେଲରେ। ଆଉ ସେଇ କଥାକେ ଭିଡିଓ ମାଧ୍ୟମରେ କହିଛନ୍ ଯୁଗେଶ ଦାଦା। ଆରେ ମୁଁ ଯୋଗେଶ ସମ୍ବଲପୁର ଯାଇକି କାମ କରେ, ମତେ ଆଜି ପର୍ଯ୍ୟନ୍ତ ଟଙ୍କା 50,000 ଲକ୍ଷରୁ ଅଧିକା ମିଳିନି ଓଡ଼ିଆ ଫିଲ୍ମରେ। ଓପନଲି କହୁଛି। କାଣା କହିଥିଲେ? କମ୍ ପଇସାରେ ମୁଇଁ କାମ କରିଛେଁ। ସେଟା କାଏଁଜେ କହିଲେ? ତାକେ ବାଧଲା, ଯେହେତୁ ସେମାନେ କମ୍ ପଇସାରେ କିଛି ଗୁଟେ ଏକ୍ସପେକ୍ଟ କରିକିରି ଓଡ଼ିଆ ମୁଭିରେ କାମ କରୁଥିଲେ। କିନ୍ତୁ ତମେ ସେଥିରେ ଲେଖି ଦଉଛ, କମେଣ୍ଟରେ କାଣା ଲେଖୁଛ? ଓଡ଼ିଆ ମୁଭିରେ ପଶ୍ଚିମ ଓଡ଼ିଶାର କଳାକାର ମାନେ କାମ କରିପାରିବେ ନାହିଁ। ଆଉ ପୂର୍ବ ଓଡ଼ିଶାର କୌଣସି ଫିଲ୍ମ ପଶ୍ଚିମ ଓଡ଼ିଶାରେ ଲାଗିପାରିବ ନାହିଁ। ଏଟା ଗୁଟେ କାଣା? ଏଟା ବାଇଟ୍ ଦଉଛ କି ଏଟା ଗୁଟେ କମେଣ୍ଟ ଲେଖୁଛ ଯେ ଲୋକ୍ ଗୁରାକେ ଭଲ୍ ଲାଗ୍ବା ବୋଲିକିରା? ସେ ପ୍ରକାର ଲେଖୁଛ ବୋଲିକିରି ଆମର ପଶ୍ଚିମ ଓଡ଼ିଶାର କଳାକାର ମାନେ ବି ରାଗୁଛନ୍, ଆଉ ୟୁଟ୍ୟୁବର ମାନେ ବି ରାଗୁଛନ୍, ଆମର ପଶ୍ଚିମ ଓଡ଼ିଶାର ଯେତେ ଲୋକ୍ ଅଛନ୍ ସମସ୍ତେ ରାଗୁଛନ୍ ତମର କଥାବାର୍ତ୍ତା ଲାଗି। ଏଗୁଡାଙ୍କୁ ଟୋଟାଲି ସମ୍ବଲପୁର ଲୋକମାନେ ବୋକା ବୋଲି ଏଇଭଳିଆ ଲୋକଙ୍କୁ ବିଶ୍ୱାସ କରି ଚାଲିଛନ୍ତି। ମନୋଜ ମିଶ୍ର ଦାଦା କାଣା କହିଥିଲେ? ତମକେ ଅନୁଭବକେ ଭଲ୍ ଲାଗ୍ସି କି ଅରିନ୍ଦମକେ? ସେ କହେଲେ ମୁଇଁ ବାବୁସାନକେ ନେଇକରି କାମ କରବି, ତ ସେଟା ତମର କାଣା ହେଲା? ଯେନ୍ ସୋନାଲିସା ପଟେଲ ଆଉ ମନୋଜ ମିଶ୍ରଙ୍କର ଯେନ୍ ବିବାଦ ଦିନକେ ଦିନ ବଢ଼ବାର୍କେ ଲାଗିଛେ, ହେଲା, ସେଥି ସୋନାଲିସା ପଟେଲଙ୍କର ବହୁତ ଭୁଲ ଅଛେ। अबे जल्दी बोल, कल सुबह पनवेल निकलना है। ଆଉ ସେମାନେ ଗୁଟେ ସ୍ୱାର୍ଥପର ଝିଅ ହନ୍। ତାହାକେ କେନି ଗୁଟେ ପ୍ରଶ୍ନଟେ ପଚରାବ ବେଲେ କାଁ କହେମେ, ମୁଇଁ ନ୍ୟୁ କମର୍ସ ହେ, ମୁଇଁ ନୂଆ ଆଇଛେଁ, ମୁଇଁ କିଛି ନି ଜାନି। ଆରେ ଦିଦି, ତୁଇ ଯଦି କିଛି ନି ଜାନି, ହେଲେ ତୁଇ ଫିଲ୍ମ କାଁଜେ ବନଉଛୁ, ହେଁ? ଆଉ ଯେତେବେଲେ ତୋର୍ ଫିଲ୍ମଟା ନି ଚଲଲା, ଯେନ୍ ପ୍ରଥା ଫିଲ୍ମଟା, ତ ତୁଇ କହେଲୁ କି ମନୋଜ ମିଶ୍ରଙ୍କର ଲୋକ୍ ଆଇକିନା ମୋର୍ ପୋଷ୍ଟରକେ ଚିରି ଦେଲେ, ଆଉ ତୁଇ କେସ୍ କରିଛୁ, ହେଁ? ଆଉ କାନ୍ଦିକେ ଡରୁଛୁ। ଇ କନ୍ଦା ଗଗା ନି ଚଲେ ଇଠାନେ। I hate you. ଯୋଉ ଟଙ୍କା, ସମସ୍ତେ ନିଜ ପକେଟରୁ ଟଙ୍କାଟା ବାହାର କରନ୍ତୁ। କେତେଟା ଲାଙ୍ଗୁଏଜରେ ଲେଖା ହେଇଛି ଟଙ୍କା ପଛରେ? 14ଟା ଲାଙ୍ଗୁଏଜରେ ଲେଖା ହେଇଛି, ଓଡ଼ିଆ ଭାଷାରେ ବି ଲେଖା ହେଇଛି। ଏବେ ପକେଟରୁ ବାହାର କର, ଚିରିକି ଫୋପାଡ଼ିକି ପକେଇ ଦିଅ। ତାପରେ ମୁଁ ଦେଖିବି ତମମାନେ କେତେ ବଡ଼ ବଡ଼, ମାନେ ନିଜକୁ କୋଶଲ ସେନାର ମେମ୍ବର ବୋଲି ଏତେ ଗର୍ବ କରୁଛ। ଯୋଉଦିନ ପଇସା ଚିରିକି ଫୋପାଡ଼ି ଦବ, କହିବ ଏଇଟା ଓଡ଼ିଶାରେ ଓଡ଼ିଆ ଭାଷାରେ ଲେଖା ହେଇଛି, ଆଉ ଆମେ ଏ ପଇସା ଆଜିଠୁ ୟୁଜ କରିବୁନୁ। ସେ ପଇସାର କଥା ଫେର୍ କେନେ ଢୁକାଲା ଇଟା ଗୁଟେ? ହେଥିର୍ ଲାଗି ତୋର୍ ମୁଭି ନି ଚଲଲା, ଇ ପଇସାକେ ଫାଡ଼ିବି ବୋଲଛୁ ବୋଲିକିରି। Sorry, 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 sorry. ଆର୍ ଯେତେବେଲେ ଆମର୍ ଇ କଣ୍ଟ୍ରୋଭର୍ସିକେ ବହୁତ ସାରା କଲାକାର ଆଇଲେ, ଆମର୍ ଆମର୍ ଭିତରେ ଲଢ଼େଇକେ ଚେଷ୍ଟା କରୁଛନ୍ ଇଗରା। ଆମର୍ ଆମର୍ କଲାକାର ମାନକେ ମିଶେଇକି ଲଢ଼େଇକେ ଚେଷ୍ଟା କରୁଛନ୍। କାକେ କହୁଛନ୍ ଖ୍ରୀଷ୍ଟିଆନ ଏ, ଇଟା ଗୁଟେ କାଣା? ଆମେ ଗୁଟେ ହଉଁ ରେ ଭାଇ। ଖ୍ରୀଷ୍ଟିଆନ, ହିନ୍ଦୁ, ଇ ସବୁ ଯେତେ କହେଲେ ବି, ଯେନ୍ ଯାହାକେ କହୁଛ କିନି, ସେ ପୁରା ପିଓର ହିନ୍ଦୁ ଏ, ତାକେ ତମେ ଖ୍ରୀଷ୍ଟିଆନ କହୁଛ। ଯୁଗେ ଯୁଗେ, ହେଁ? ଆରେ ଭାଇ, ଆମର ଗଲତି କାଣେ? ମନୋଜ ମିଶ୍ର ଦାଦା ମାଇଣ୍ଡ ଗେମ୍‌କେ ସମ୍ବଲପୁରୀ ଭାଷାରେ ଡବ୍ କରିକି ବନାଲେ। ତମର କାଣା ଫାଟି ଯାଉଛି? ତମେ ସେଥିରେ ପୁରା କିଲେ ଗଗେ ହେଇଯାଉଛ, ଚାବି ଆପୁଡ଼ି ହେଇଯାଉଛ ଯେ ପୁରା ନିଜେ ନିଜେ, ହେଁ? କାଣା ଫାଟି ଯାଉଛେ ତମର? ये सब क्या देखना पड़ रहा है? अच्छा है मैं अंधा हूँ। ଯେନ୍ ଭାଷାକେ ଆମେ ଛୁଆ ଦିନୁ କହି ଆସୁଛୁଁ, ଯେନ୍ ଭାଷା ଲାଗି ସମ୍ବଲପୁରିଆର ନାଁ ଏ, ଯେନ୍ ଭାଷାକେ ଆମେ ପ୍ରଚାର କରୁଛୁଁ, ସେ ଭାଷାକେ ତମେ ଅପମାନ କରିଦେଲ, ସେ ତାର ପରିଣାମ ତମେ ଭୁଗବ, ଆଉ ଭୁଗଲ ନ। ହଏ ବୋ ଦାଦା, ଠିକ୍ କହେଲୁ ବୋ। ଆମେ ତ କେବେ କଟକିଆ ବୋଲିକିରି ନାଇଁ କହି, ଆମେ ତ କେବେ ପୂର୍ବ ଓଡ଼ିଶା ବୋଲିକିରି ନାଇଁ କହି, ଆମେ ତ କେବେ ଓଡ଼ିଆ ଇଣ୍ଡଷ୍ଟ୍ରି ବୋଲିକିରି ନାଇଁ କହି, ଆମର୍ ଇଣ୍ଡଷ୍ଟ୍ରି, ଆମର୍ ଓଡ଼ିଶା ବୋଲି କହିଛୁଁ। ଆରେ କଥାକେ ବୁଝ, ବୁଝି ଚେଷ୍ଟା କର, ନାହେଲେ ବହୁତ ପସ୍ତାବ। ଆଉ ତୁଇ କାଣା କହିଲୁ କି ଯେ ଜୟ କୋଶଲ କହୁଛନ୍, ସେ ମନୋଜ କୁମାର ମିଶ୍ରର ଦଲାଲ ବୋଲିକି। मार उसका खोपड़ी तोड़ साले का, मार। ଆରେ ଆମେ କାହାରିର୍ ଦଲାଲ ନୁହଁ, ଆମେ ନିଜର ମା ମାଟି ଲାଗି କହୁଛୁଁ, ତୋର୍ ଲେଖେ ସ୍ୱାର୍ଥପର ନୁହଁ, ବୁଝିଲୁ ତ? तुझे ढूंढती है। ଏଖେନ୍ ଆଉ ଯେତେ କହେଲେ ବି କଥା ନି ସରେ। ଖାଲି କହେଲେ ଇମାନେ ଆମକେ ଏନ୍ତା କରିଛନ୍ ନା, ଆମର୍ ଭାଷା ସଂସ୍କୃତିକେ ଇମାନେ ହର୍ଟ କରିଛନ୍। ଭୁବନେଶ୍ୱର ଭଳିଆ ସହରରେ 2000 3000 ଟଙ୍କା ସର୍ଭାଇଭ୍ କରିବା ବହୁତ କଷ୍ଟ। ସେଥିର୍ଲାଗି ସବକେ ବାଧିଛେ। ଆଉ ଯେତେ ଭିଡିଓ ବନାଲେ ବି କଥା କେଭେ ନି ସରେ। ତାହାକେ ଯେତେ ଗାଲ୍ ଲାଗଲେ ବି ମୁହଁ ନି ଦୁଖାଏ। କାଏଁ ଇମାନେ ଏନ୍ତା କରିଛନ୍, ଏନ୍ତା ମାହୋଲ କ୍ରିଏଟ୍ କରିଛନ୍, ପୂର୍ବ ଓଡ଼ିଶା, ପଶ୍ଚିମ ଓଡ଼ିଶା, ଓଡ଼ିଆ ଇଣ୍ଡଷ୍ଟ୍ରି। ହେଥିର୍ ଲାଗି ଯୋଗେଶ ଜେଜେ ଭାଇ ଠିକ୍ କହିଥିଲେ। ମୋର କଥା ଯଦି ଆପଣଙ୍କୁ ଖରାପ ଲାଗୁଛି, ମୋତେ କେବେ ବି କୌଣସି ଓଡ଼ିଆ ମୁଭି ଦେବେ ନାହିଁ। I am not interested to do that, because ସେଟା ଆପଣଙ୍କର ପାରିବାରିକ ଜିନିଷ। ତମର ମା ବୁଆ ଯୌତୁକରେ ଆଣିଛନ୍, କିଣିଛନ୍ ଓଡ଼ିଆ ଇଣ୍ଡଷ୍ଟ୍ରି। ଓଡ଼ିଆ ଇଣ୍ଡଷ୍ଟ୍ରି କାଁ ତମର ବୋପାର, ତମର ମା କାଁ ଯୌତୁକ ଆନିଛେ? ଏଟା କିନ୍ତୁ ପୁରା ପରଫେକ୍ଟ କହିଥିଲେ। ସେ କଥା ତମେ କରିଛ। ତ ଇନେ ମୁଇଁ ଭିଡିଓକେ ବନ୍ଦ କରିଦେବି, ବହୁତ ଲମ୍ବା ଭିଡିଓ ହେଇଯାଉଛେ। ତ ଆଜିର୍ ଲାଗି ଏତ୍କି, ଇନେ ମୁଇଁ ବିଦାୟ ନଉଛେଁ। ଜୟ ମା ସମଲେଇ, ଜୟ କୋଶଲ, ଜୟ ଶ୍ରୀ ରାମ। ଆଉ ଫେର୍ ଭେଟ୍ ହେମା। ଆଉ ଯଦି କାଣା ଲାଗୁଛେ, ଭିଡିଓ ଭଲ୍ ଲାଗୁଛେ, କମେଣ୍ଟ କରିକି ଜରୁର ବତାବ। ତ ଆଜିର୍ ଲାଗି ଏତ୍କି, ତ ବାଏ ବାଏ, ଜୟ ମା ସମଲେଇ।